ନମସ୍କାର, ଜୁହାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ଭିଡିଓକେ। ତ ଏବେ ସକାଲ ସକାଲ ମୁଇଁ ଗାଧେଇ କରି ଆସିଛେଁ ଘରକେ, ଆରୁ ଇନେ ଅଛେ ରୁଟି, ଆପଣମାନେ ଦେଖି ପାରୁଥିବେ। ଆର୍ ଇନେ ଅଛେ ଚିନି। ତ ଚା ନି ବନାବାର୍ ନା, କେତେ ଦିନ ହେଲା ମୁଇଁ କହୁଛେଁ ଯେ ଚା ପିଇଲେ ଆକ୍ଚୁଆଲି ଭଲ୍ ନାଇଁସେ, କେନ୍ କାଜେ କି ଯେନ୍ ହିସାବନେ ରହେବାର୍ କଥା ଦିହେଁ ଟିକେ, ହେ ହିସାବନେ ନାଇଁ ରହେବାର୍ ଚା ପିଇଲେ। ଆର୍ ଆକ୍ଚୁଆଲି ଲୋକମାନେ ବି କହେସନ୍ ଚା ଏକା ଭଲ୍ ନାଇଁସେ, ବାକି ବହୁତ ଲୋକ୍ ଚା ସକାଲ ପାଇଲେ ଏକା ଚା ପିଇସନ୍। ତ ମୁଇଁ ଏ ଦିନୁ ଚା ଟିକେ କମ୍ କରିଦେଇଛେଁ ଆରୁ ज्यादा ନାଇଁ ପିଏଁ। କେବେ କେବେ ବାଇ ଚାନ୍ସ କେନ୍ନା ମିଲିଗଲେ କି ଘରେ ବି ଟିକେ ଅଧେ ପିଇ ପୁଆ ଦେବି, ବାକି ଚେଷ୍ଟା କରବି କି ଚା ଟିକେ କମ୍ ପିଇବାର୍ ଲାଗି। ତ ଏବେ ମୁଇଁ ରୁଟି ରୁଟା ଖାଇଦେସି ଚିନି ସାଙ୍ଗେ, ଆରୁ ତାପରେ ଯିବି ଖରିଆର କାମ କରି। ତ ଆଜି ସକାଲେ କାଣା ଘଟଣା ଘଟିଛେ, ତ ଚାଲନ୍ ମୁଇଁ ଆପଣମାନକେ ଦେଖଉଛେଁ। ତ ଆପଣମାନେ ଦେଖିପାରୁଥିବେ, ଏବେ ଜାନକି ଆନିଛନ୍। ଅନ୍ଧାର ଅନ୍ଧାର ଉଠିକରି ଗଲେ ଝାଡା ଯିଥିଲେ ଆରୁ ହଗଲା ବାଟର ନୁ ଧରି ଆନୁଛନ୍। କେ লগରଟା ଯେ? ହଁ, ମୁଇଁ ବୋଲଛେଁ ସେ ଝାଡା ଗଲା ବାଟରଟାକେ ଆନୁଛେ ବୋଲଛେଁ। ତ ଆମର୍ ଇ ଡୁଲି ପାଖେ ନେ ଫୁଟିଥିଲା ବୋଲୁଛନ୍ ଛତି, ବାଗା ବାଗା ହେଇଯାଇଛେ। କେଁ ଛତି ଏ? ତ ଚାଲନ୍ ମୁଇଁ ଆପଣମାନକେ ପାଖକେ ନେଇ କରି ଦେଖଉଛେଁ। ଚଲୋ, ଆମେ ଖରାପ ଜାଗାଟା ଖାଉନି। ଖାଉନି। ବାଗା ହେଇଗଲା ନା, କିରା ହେଇଯାଇଥିବା ନା କିଛି? ବାଗାଟା ତ ଭଲ। ବାଗାଟା ଭଲ ଲାଗ୍ସି, ଇଟା କେଁ ଛତି ଏ? ଭୋଦୋ ମହଲା ବଲସନ୍, କେନ୍ ମାମୁ ମହଲା ବଲସନ୍, ଏବେ ନୂଆଖାଇ ହେଲା, ଭୋଦୋ ହେଲା, ଭୋଦୋ ମହଲା। ଚାଲ। ତ ମୁଇଁ ସାର୍ଟ ଗୁଟେ ପିନ୍ଧସି ତାଲି। ତ ଜାନକି ପଲେଇ ଯାଇଛନ୍ ଡୁଲି ଭିତରକେ, ପେନ୍ ଭିତରେ ଖବଲ ଖାବଲ, ଖବଲ ଖାବଲ କରୁଛନ୍। ଆରୁ ଇଛନ୍ କେତେଟା ଛତି ଦେଖଲା କର ଫେର୍ ଧେଇଁ ଆସିଛନ୍ ଫୁଟିଥିବା ବୋଲିକରି ପାଖକେ। ତ ଦେଖୁଁ କେତେ କାର ଫୁଟିଛେ ଯେ ଛତି। ହଁ। କେନ୍ଟା? ଇବାର ନୁ ଇଟା ଝାର୍ ମାନେ ଅଛେ ଯେ ଜାନି ନି ହେବାର୍। ଝାର୍ କେ ଟିକେ ଅଡ଼ାଲେ ସିନା ନା ଜାନି ହେବା ନା। ମୁଇଁ ବି ତଲକେ ଗଲେ ହେତା। ଇଏ ଦେ, ଏଇ ତରାନେ ବି ଅଛେ ଇଟା। ଇଟା ଗୁଟେ ଦେଖ। ଦେଖା। ଓଆ, କେଡ଼େ ବଡ଼ଟା ଢୁଣିଟା ଗୁଟେ। କିରା ମାନେ ଇଟା ଅଛେ, ଜାଲି, ମକରା ଜାଲିଟା। ଜାନକି ଛତି ଭଙ୍ଗାବାର୍ ଲାଗି କେନ୍ତା ଜଙ୍ଗଲ ଭିତରକେ ପଲେଇ ଆସିଛନ୍। ଏଟା ମକରା ଜାଲି ଅଛେ, ମକରା ଜାଲି କେ ଟିକେ ସ୍କ୍ରିନ୍ କଭର। ରହ, ଦେଖଉଛେଁ। ଛି, ଛି, ଛି। ଏ ହେ, ମୋର୍ ମୁହଁ ନାଇଁ ଗଲା। ଆର୍ ଗୁଟେ। ଆର୍ ସେ ବାଗାଟା। ଘିଚି ଦିଅ ବୁଆ ମାନେ ପାରା। ଘିଚ ନା। କଟା ଅଛି ଆରୁ। ସେ ଆନ। ଜାଲି ଆନ। ଇଏ ଦେ। ଛତା। ପେନ୍ ମାରଲେ ଉଡ଼ବ ଇଟା। ଚାଲ, ଆମେ ନାଇଁ କେନ୍ ଲୋକ୍ କେ ଦେଇଦେମୁ। ଖାଏବ ତମେ, କେନ୍ ଲୋକ୍ କେ ଦେବ? ଆରୁ କେନ୍ ଲଗେ? ଏତ୍କି ନା? ଦେଖ, ଗଛ୍ ଥିଲା କେନ୍ତା ବଡ଼୍ ଗଛ୍, ଇ ଲଗେ ପୁରା ଗୁଟେ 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 ଟପ୍ ଫୁଟେ। ଏବେ ଗଛ୍ ବେଲେ ଶୀତଲା ଜାଗା ନାଇଁ, ଯେନ୍ ଜାଗା ନେ ଆମେ ପତର୍ ପୁତର୍ ପଡ଼ିକରି କୁହି ଯାଏସି ନା। ହଏ। ସେ ଜାଗା ନେ ଟିକେ ଖତ୍ ହେସି କିନି, ସେ ଜାଗା ନେ ଫୁଟୁସି। ହଁ। ଆମର ତ ଏଇଟା 3 ବର୍ଷ ହେଲା ନା ଫୁଟିଛେ ନା। ଗଲା ବର୍ଷ ଫୁଟିଥିଲା। ଏତ୍କି ଆର୍ ଇନେ ଗୁଟେ ଆମର ଦେଖ, ଛେଲ୍ ପିଲା ମରିଯାଇଛେ, ଝାଡ଼ା ହେଇଗଲା 2 ଦିନ, ଟୋଟାଲି ନି ଖେନ୍ ନା। ଆରୁ ଆଜି ରାତି ଗଲା ଖତମ୍ ହେଇ। କେଡ଼େ ବଡ଼ ହେଇଥିଲା ନା ଦେଖ। ଚାଟି ବୁରି ଯାଉଛେ ଇଟା। ହଗେ ହେଲା, ଫେର୍ ଉଠି ନି ପାରଲା ନା। ତାପରେ ଦିନେ 1-2 ଦିନ ବନେ ଚରୁଥିଲା, ହଗେ ହେଲା ବି। ତାପରେ ଆର୍ ନି ଉସ୍କି ପାରଲା ନା ଯେ ଖେଇ ନି ପାରଲା। ମୁଇଁ ଆନି ଦେଇଥିନି ତାକେ ବୁଏର୍ ଡାଲ୍, ଏଟା କେଁ କେଁ ଡାଲ୍ ମାନେ ଆନି ଦେଇଥିନି। ଗୁଟେ ଗୁଟେ ପତର୍ ତୁଲି ତୁଲି କରି ବି ଖୁଆନୁ ନି ଖେଲା ନା। ତ ହେଥିର୍ ଲାଗି ତାକତ୍ ନି ହେଇଥିବା, ମରି ଯାଇଥିବା।